ହେଇଛି। ଏ ବାପରେ, ଓରେ ତେରି, ଓରେ ତେରି। ଆପଣମାନେ ଦେଖ, ଏ ମା, ଏ ବାପରେ, ଆପଣମାନେ ଗେଟଅପ୍ ଦେଖ। ଏ ଭୂତ, ଏ ବାପରେ, ଭୂତ। ଆପଣମାନେ ଦେଖିପାରୁଥିବେ କେତେ ସାରା ଭିଡ଼। ଓ ମା କସମ, ତଣ୍ଟିରୁ ଆବାଜ ବାହାରୁନି। ଆର୍ କାଣା ଦେଖେଇବି ତମକେ, କାଣା ମଜା ବି ଆସୁଛେ, କିନ୍ତୁ ଭିଡ଼ରେ ମୁସ୍କିଲ ବି ହଉଛେ, ଠିଆ ହେବାଟା ମୁସ୍କିଲ ହେଇଯାଉଛେ। ଏନ୍ତା କର, ଟିକେ କର। ଟିକେ କର। ଟିକେ କର। ହଁ, ଦେଖ ତ ଛୋଟୁ କଟପ୍ପା। अरे भाई, ये तो छोटू कटप्पा, ମା କସମ, ପୁରା। ତ hey friends, welcome back to my another video. ତ ଆଜିର ଭିଡ଼ିଓ କିଛି ଅଲଗା ଲେଭେଲ, ଅଲଗା ଟାଇପ୍ ଇଣ୍ଟରେଷ୍ଟିଂ ଧାସୁ ବାଲା ହବ। ତ ଆଜି ମୁଇଁ ପଳାଇଛି ଭବାନୀପାଟଣାର ମାଣିକେଶ୍ୱରୀ ଛତ୍ର ଯାତ୍ରା ଦେଖବାର ଲାଗି। ଆପଣମାନେ ଦେଖିପାରୁଥିବେ କେତେ କ୍ରାଉଡ୍ ଅଛନ୍ ଯେ ଏଟା ମୋର ଭାଇମାନେ, ଭିଡ଼ିଓରେ ବହୁତ ସାରା କ୍ଲାଉଡର ୱାର୍ଡ ୟୁଜ୍ କରାଯାଇଛି। ସେଟା କ୍ଲାଉଡ ନୁହଁ, ସେଟା କ୍ରାଉଡ। ପହିଲା ଫାର୍ଷ୍ଟ ଏକ୍ସପିରିଏନ୍ସ କେନ୍ତା ଅଛେ, କେନ୍ତା ନା, ମୁଇଁ କେବେ ଆଗରୁ କେବେ ଆସି ବି ନଥିଲି। ଆପଣମାନେ ମୋର ସାଙ୍ଗେ ସାଙ୍ଗେ ଚାଲନ୍, ମଜା ନେବା, ଇଣ୍ଟରେଷ୍ଟିଂ ଆଜି ଭିଡ଼ିଓ ଧାସୁ ୟାର। ତମେ ଭିଡ଼ିଓରେ ଏଣ୍ଡ ତକ୍ ତ ବନେ ରୁହ। ମଜା ନ ଆଇଲା ବୋଲେ ଡିସଲାଇକ୍ ମାରିଅନ୍, ସବସ୍କ୍ରାଇବ୍ କରବାର ଗୁଟେ ମୌକା ପାଉନ୍। ତାର ଆଗରୁ ପହିଲା ଭିଡ଼ିଓକେ ଆପଣମାନେ ଏଣ୍ଡ ତକ୍ ଦେଖୁନ୍। ଯଦି ମଜା ନ ଆସେ, ଆପଣମାନେ ଫେର୍ ଥରେ କହୁଛେ, ଡିସଲାଇକ୍ ମାରିବେ, ଅନସବସ୍କ୍ରାଇବ୍ କରବାର ଗୁଟେ ମୌକା ପାଉନ୍। ତ ଚାଲ, ଦେଖିପାରୁଥିବେ ଆପଣମାନେ କ୍ରାଉଡ୍ କି ଯେନ୍ତା ଅଛେ, ସମସ୍ତେ ମତେ ପୁରା କିନ୍ଦ୍ରି କିନ୍ଦ୍ରି ଦେଖୁଥିବେ। ଏବେ ତ ଟାଇମ୍ ସେତେ କିଛି ନାଇଁ, ଫିର୍ ବି ଏବେ କ୍ରାଉଡ୍ ଆପଣମାନେ, ଏ ଗୁରୁ, ଲାଜା ନାହିଁ ହୋ, କୁହ। ତ ଦେଖିପାରୁଥିବେ ଆପଣମାନେ, ଏଇ କେନ୍ତି ଏନ୍ତା ଗେଟଅପ୍। ତମର ନାଁଟା କାଣା ଗେଟଅପ୍‌ର? ମୋର୍ ନାଁ ହଉଛେ ଲଲିତ। ଏ ଦେଖ, ତାଙ୍କର ନାଁ ଲଲିତ, ତମ ଗେଟଅପ୍‌ର ନାଁ କହ, ଗେଟଅପ୍‌ର ନାଁ କହ। हाँ, ଗେଟଅପ୍, बाबू मेरे से प्यार करती है नहीं, देखो। नहीं, मैं तेरे से लास्ट बार पूछ रहा हूँ, तेरा मेरे से प्यार है या नहीं है? पहले काम धंधा जाओ भाड़ में, पहले देखो बाबू मेरे से प्यार करते नहीं। ତ ଚାଲ ଆଜ୍ଞା, ଆପଣ ଗେଟଅପ୍‌ର ନାଁ କାଣା କହ? ହଁ, ଆପଣ ଗେଟଅପ୍‌ର ନାଁ କିଛି ନାଇଁ। ତ ଚାଲ, ଆପଣମାନକେ ଦେଖଉଛେ, ଭିଡ଼ିଓ ପୁରା ଅଲଗା ଲେଭେଲ ଧାସୁ ଇଣ୍ଟରେଷ୍ଟିଂ ହବ। ଆପଣମାନେ ଭିଡ଼ିଓକୁ ଏଣ୍ଡ ତକ୍ ବନେ ରୁହନ୍ତୁ। ଆପଣମାନକେ ଫେର୍ ଥରେ କହୁଛି, ଯଦି ଭିଡ଼ିଓ ମଜା ନ ଆସେ, ତାହେଲେ ଡିସଲାଇକ୍ ମାରିବେ, ଅନସବସ୍କ୍ରାଇବ୍ କରବାର ଗୁଟେ ମୌକା ପାଉନ୍। ତ ଚାଲ ଭିଡ଼ିଓ କେ, ଓ ଗୁରୁ, ଆପଣ ଗେଟଅପ୍‌ର ନାଁ କାଣା କୁହ? ଆମ ଗେଟଅପ୍‌ର ହଉଛି କାଳୀ ମନ୍ଦିର ପଡ଼ା ଭାଇ। ଆପଣ ଗେଟଅପ୍‌ର ନାଁ? କାଳୀ ମନ୍ଦିର ପଡ଼ା। ହଁ, କାଳୀ ମନ୍ଦିର ପଡ଼ା ଗେଟଅପ୍ ଦେଖି ପାରୁଥିବେ। ଆମର ପାଖେ ତ କିଛି ଏନ୍ତା ଆପଣ କପଡ଼ା ଫପଡ଼ା ପେନ୍‌ହ କେ ଆଗେ, ଆରେ ବାବା। ଓ ଗୁରୁ, ତମ ଗେଟଅପ୍‌ର ନାଁ କାଣା ହୋ? ହଁ, କେନ୍ ଆଡ଼େ? ହଁ, ଗୁରୁ, କୁହ, କୁହ। ଏଇଟା ମୋର୍ ପହିଲା ଭିଡ଼ିଓ, ଫାର୍ଷ୍ଟ ଭିଡ଼ିଓ ଆଇବା ଓଡ଼ିଆରେ। ଆଗରୁ ତ ମୁଇଁ କେବେ ଏନ୍ତା ଭିଡ଼ିଓ ବନେଇ, ଏଇଟା ମୋର୍ ଫାର୍ଷ୍ଟ ଭିଡ଼ିଓ, ଚ୍ୟାନେଲ୍ ହିଁ ବନେଇ ନାଇଁ। ବହୁତ ବହୁତ କଳା, ବହୁତ। ଯଦି ଚ୍ୟାନେଲ୍ ମୁଇଁ ବନେଇବି, ଆପଣମାନକେ ଚ୍ୟାନେଲ୍ ମୁଇଁ କରିଦେବି, ମୋର୍ ଇନଷ୍ଟା ଆଇଡି ହେଲା ଶିବା 2G। ଯେ କାହାନୁ ମୋଟିଭେଟ୍ ହେଇଛ? ମୋଟିଭେଟ୍ ତ କାହାରୁ ନାଇଁ, କିନ୍ତୁ ନିଜେ ହିଁ ଟ୍ରାଏ କଲି କି ମୋର୍ ପାଖେ ସେତେ କିଛି ନାଇଁ ହୁଏ। ହଁ, କିଛି ମୋର୍ ପାଖେ ହେତେ ଦାମିକିଆ ସେଟଅପ୍ ନାଇଁ ନା କି ମୋବାଇଲ ମୁଇଁ ବନେଇ ପାରବି। ଦେଖିପାରୁଥିବେ, ମୋର 10,000 ଟଙ୍କିଆ ମୋବାଇଲରେ ମୁଇଁ ଷ୍ଟାର୍ଟ କରିଛେ, ଗୋଟେ ମାଇକ୍ରୋଫୋନ୍ ନେଇକିନା। ଆପଣମାନଙ୍କର ଯଦି ଭଲ ପାଇବା, ପ୍ୟାର ସପୋର୍ଟ ରହିବା ବେଲେ ଆଗକୁ ଯିବା, ଆମେ ବି ବଢ଼ବା। ଆର ବର୍ଷ ଭେଟ ହବା 100K subscriber ସାଙ୍ଗେ, ମୋର୍ ଟାର୍ଗେଟ। ଚଲୋ, ଭାଇମାନଙ୍କର ଏନ୍ତା ଯଦି ସପୋର୍ଟ ରହିଲା ବେଲେ ତ ଆମେ 100K subscriber complete କରବାଟା ଆମର ପାଖେ ବହୁତ ଟାଇମ୍ ନାଇଁ ଲାଗେ। ଆରେ ଫ୍ୟାନ୍ ବାବୁ ଗୁଟେ ଅଛନ୍। ଦେଖ, ଆମର ବାବୁ ଏତେ ସୁନ୍ଦର କି ବାବୁକେ ତମେ ଦେଖିପାରୁଥିବ। ଆରେ ବାବା, ଭାଇ, ହାଇ कर दे, ହାଇ कर दे। सुंदर है। अरे बाबा, इसका गाल ଏତେ ସୁନ୍ଦର है। ଏ ଗୁରୁ, ये देखो, अरे तेरी, ଏ ତମର ଗେଟଅପ୍ ଦେଖ, ନାଚା ନୁଚି ନାଇଁ କରିଦିଅ ଆମକେ। ଦେଖିପାରୁଥିବ, ଏ ତମର ଗେଟଅପ୍, ଏ ମାଇକି, ଏ ବାପରେ, ଓରେ ତେରି, ଓରେ ତେରି। ଆପଣମାନେ ଦେଖ, ଏ ମାଇକି, ଏ ବାପରେ, ଆପଣମାନେ ଗେଟଅପ୍ ଦେଖ, ଏ ଭୂତ, ଏ ବାପରେ, ଭୂତ। ଭୂତ ନୁହେଁ, ହଁ, ଭକ୍ତ, ଯେ ମା କି ଭକ୍ତ। ହଁ, ଆଶୀର୍ବାଦ, ତମର ଆଶୀର୍ବାଦ ରହିଲା ଆମକେ। ଆପଣମାନେ ଏନ୍ତା ସମସ୍ତଙ୍କର ଯଦି ଆଶୀର୍ବାଦ ରହିଲା ବୋଇଲେ ଆମକେ ବହୁତ ଶୀଘ୍ର ଆମେ ଜଲ୍ଦି ବଢ଼ିଯିବା। ଓ ଗୁରୁ, କାଣା ମିଲବା ହୋ ତମର ଖାଇବାଟା କୁହ? କାଣା ପାନି ଫାନି ଟିକେ ମିଲବା ପିଇବାକେ? ହଁ, ଦା ହସି ଦେଲେ ବେଲେ ମିଲବା। ଚାଲ ଦିଅ, ପାନି ଟିକେ ଦିଅ ପିଇବାକେ। ମିଲବା ନା ପାନି? ହଁ, ଚାଲ ପହିଲା ପାନି ଫାନି ପିଇ ଦବା, ଖାଇ ପିଆ କରିବା, ତାରପରେ ଯାଇକିନା ଭିଡ଼ିଓ କଣ୍ଟିନ୍ୟୁ କରବା। ଭାଇର ଦୁକାନରେ ତ ପାନି ନାଇଁ ମିଲଲା, ଏବେ ଚାଲ ଅଲଗା ଦୁକାନକେ ଯିବା। ଓ ଦା, ପାଏନ୍ ଗୁଟେ ଦିଅ ତ ହୋ, ଥଣ୍ଡାଟା। ମିଲବା କାଏଁ? ଭାଇ କହିଲେ କି ଏଇଟା ଏନର୍ଜି ଡ୍ରିଙ୍କ, ଏଇଟା ମିଲବା କାଏଁ? ପୁରା କୋଲ୍ଡ ବାଲା ଦିଅ, ପୁରା ଏନର୍ଜି ଯେନ୍ତା ଆଇବା ପୁରା। ହଁ, ଏଟା କୋଲ୍ଡ ହବା, ଆଉ କୋଲ୍ଡ ନାଇଁ ନା? ଲାଇନ୍ ନାଇଁ ନା? ହଁ, ଏଟା ନାଇଁ, ଏଇଟା ପିଇବା। ଏଇଟା ଭଲ୍ ତ? ହଁ, ଭାଇ କହିଲେ ଏଇଟା ଭଲ୍। ତ ଗୁଟେ ପଲିଥିନ୍ ଦେଇଦିଅ, ଯେନ୍ଟା କି ଆମେ ପ୍ୟାକ୍ କରିକିନା ଧରି ପାରବୁ। ଇ ଛୁଆ ମତେ କହିଲା ବିଗ୍ ଫ୍ୟାନ୍। ଛୁଆ ନାଇଁ ହୋ ଭାଇ। ହଁ, ହଁ, ମୋର୍ ଭିଡ଼ିଓ ତମର। ତ ଇମାନକେ କହି ଦଉଛେ, ମୋର୍ ବିଗ୍ ଫ୍ୟାନ୍ କହିଲେ। ତମେ ମୋର୍ ଭିଡ଼ିଓ କେନେ ଦେଖିଲେ କୁହ? ମୁଇଁ ଭାଇ ତମ କଣ୍ଟିଆ ବିଛୁ ନାଚିଛ ତ। କଣ୍ଟିଆ ବିଛୁ ନାଇଁ, ମୋର୍ ଭିଡ଼ିଓ ଆସେ ହିଁ ନାଇଁ ଭାଇ, ମତେ କେନ୍ତା ଦେଖିଲେ କୁହ? ଏଇଟା ମୋର୍ ପହିଲା ଭିଡ଼ିଓ ଓଡ଼ିଆରେ ଆସବାର୍, ଭାଇ କହିଲେ କଣ୍ଟିଆ ବିଛୁ। ଏନ୍ତା ତମେ ଯଦି କ୍ୟାମେରା ଧରି କରି ବାହାରିବ ରେ ଭାଇ, ସବେ କହିବେ ବିଗ୍ ଫ୍ୟାନ୍, ବିଗ୍ ଫ୍ୟାନ୍। ଆରେ ଦେଖ, ଓ ଆଜ୍ଞା, ତମର ଗେଟଅପ୍‌ର ନାଁ ଟିକେ କୁହ ତ। ହଁ, ଏ ବାପ ରେ, ଇଆଡ଼େ ଦେଖି ପାରୁଥିବ ଗେଟଅପ୍ କିଛି ଏନ୍ତା ଅଛେ, ଇଆଡ଼େ ଦେଖି ପାରୁଥିବ। ହଁ, ଇଏ ଭାଇ, ଭାଇ, ମା କସମ, ଏନ୍ତା ଗେଟଅପ୍ ଜିନ୍ଦଗିରେ ପହିଲା ଥର ଦେଖୁଛେ। ମୁଇଁ ତ କେବେ ଆସି ନଥିଲି ଏନ୍ତା। ହଁ ଭାଇ, ହଁ। ଆରେ ମାଇ, ଓ ଗୁରୁ। ଆରେ ଭାଇର ଗେଟଅପ୍, ତମର ଗେଟଅପ୍‌ର ନାଁ କାଣା ଭାଇ? ହଁ? ଭାଇ, ମା କସମ, ଦେଖି ପାରતો କେନ୍ତା ଗେଟଅପ୍, ଓ ତେରି। ଜିନ୍ଦଗିରେ ପହଲା, ଏ ବାପ ରେ। ଓ ରେ ମାଇକି, ଦେଖି ପାରતો ଆପଣମାନେ। ଭାଇର ଗେଟଅପ୍ କାଣା ଅଛେ ହୋ, ମା କସମ। ଭାଇ, ତମର କୋଟଲା ଅସଲି? ଇଟା ଅସଲି କି? ଅସଲି, ଅସଲି, ଅସଲି। ଓଏ ମାଇକି, ଅସଲି ବାଲା ସବୁ ଧରି ଧରି ବୁଲୁଛ। ଦେଖି ପାରତ ସବୁ ଇଟା କାଣା କାଣା ଗେଟଅପ୍ ନେଇଛ, ତମର ନାଁ ଟିକେ କହିପାର, ଗେଟଅପ୍‌ର ନାଁ? ମନ୍ଦିର ପଡ଼ା। ହଁ? କାଲି ମନ୍ଦିର ପଡ଼ା। କାଲି ମନ୍ଦିର ପଡ଼ାର ଗେଟଅପ୍ ଦେଖ। ଛୋଟ ଛୋଟ ଛୁଆ ମାନଙ୍କର। ଜୟ ମା କାଲି। ଭାଇ ମାନଙ୍କର ଗେଟଅପ୍ ତମେ ଦେଖି ପାରତ। ଯଦି ଭଲ୍ ଲାଗଲା ବେଲେ ଭିଡ଼ିଓକୁ ଲାଇକ୍ କରବେ, ଯଦି ଭଲ୍ ନ ଲାଗଲା ବେଲେ ଡିସଲାଇକ୍ ବି ମାରବେ, କିଛି ସେଥିରେ ମତେ କହିବାର ନାଇଁ। ଯଦି ଭଲ୍ ଲାଗଲା, ଚ୍ୟାନେଲକେ ସବସ୍କ୍ରାଇବ୍ କର, ଭିଡ଼ିଓକେ ଲାଇକ୍ କରିକିନା 10-15 ଜଣକୁ ସେୟାର ବି କରିଦେବ। ଏଇଟା ମୋର ୟୁଟ୍ୟୁବରେ ପହଲା ଭିଡ଼ିଓ, ତ ସେଥିପାଇଁ ଓଡ଼ିଆରେ ମୁଇଁ ସେତେ କମ୍ଫର୍ଟେବଲ୍ ନୁହେଁ କହିବା ପାଇଁ। ଚାଲ, ଫିର୍ ବି ଟ୍ରାଏ କରବା କି ମୁଇଁ ଭଲରୁ ଭଲ୍ କହିବା ପାଇଁ। ଆପଣମାନେ ମତେ କହିବେ କି ମୋର ଓଡ଼ିଆ କେତେ ଭଲ୍ ହଉଛି, କେତେ ନାଇଁ। ତମର ଗେଟଅପ୍‌ର ନାଁ କୁହ, ଏଇଟା କେନ୍ ଗେଟଅପ୍? ଆରେ ମାଇକି, ତୋର ସିଂ ଟିକେ ଚାଲ। ଆରେ ତେରି, ଏ ତ ମାଇକି। ଭାଇ, ଦେଖି ପାରତ କେନ୍ତା କେନ୍ତା ଗେଟଅପ୍ ସବୁ ଏଠିକି ଆସିଲେ ଆପଣମାନଙ୍କୁ ଦେଖିପାର। ତ ଘରେ ଆପଣ କାଇଁ ଯେ ବସିଛନ୍? ତ ଆସନ୍, ଆପଣମାନେ ବି ଆସନ୍, ଆଉ ବାନପାଣ୍ଡାରେ ମା ମାଣିକେଶ୍ୱରୀ ଛତ୍ର ଯାତ୍ରା ଟିକେ ଦେଖିବେ, ଆଉ ଏମିତି ସବୁ ଗେଟଅପ୍‌ର ମଜା ନେବେ। ଦେଖ କେତେ ସୁନ୍ଦର ସୁନ୍ଦର ଲୋକମାନେ ଆଇବେ। ଏଟା ସବୁ ଚାଲ, ଇଆଡ଼େ କାଣା ବାଜୁଛେ ଆପଣମାନକେ ବି ଦେଖେଇବା, ଟିକେ ନାଚା ଟେକା କରବା। ମା କସମ, ଇଟା ତ ମୋର ପହିଲା ଥର ଏକ୍ସପିରିଏନ୍ସ ଭାଇ। ଆପଣମାନକେ କାଣା କହିବି, ତମେ ଦେଖି ପାରୁଥିବ କେତେ ସାରା କ୍ଲାଉଡ୍ ଅଛେ। ଦିଦି, ଟିକେ ସାଇଡ୍ ଦିଅ। ତ ଦେଖି ପାରୁଥିବେ, ମା କସମ, କେତେ କ୍ଲାଉଡ୍ ଯେ ଏଠି, ବାପରେ, ଏତେ ଭିଡ଼, ମାନେ ଭିଡ଼ ତ ଏବେ ଷ୍ଟାର୍ଟ ହେଇନି, ଆହୁରି ଆଗକୁ ଦେଖ ଆପଣମାନେ କେତେ ଭିଡ଼ ଦେଖିବାକୁ ମିଳିବେ। ଓରେ ତେରି, କଣ କଣ ସବୁ ଏଟା ପୂଜା ସାମାନ ଯାକ ତଳେ ପକେଇ ଦିଅନ୍ତି। ଏ ଜିନିଷ ଗୁଟେ ଭୁଲ କରୁଛନ୍ତି। ଦେଖ, ଏ ଜିନିଷକୁ ଆମେ ପୂଜା କରୁଛେ, କିନ୍ତୁ ସେ ଜିନିଷକୁ ପୂଜା କରି ସାରିଲା ପରେ ଏମିତି ପକେଇ ଦଉଛେ। ତାପରେ କିଛି ଲୋକ ଆଇବେ, ଏ ଉପରେ ମଡ଼ା ଦେଇଯିବେ, ପାଦ ପକେଇବେ। ଯୋଉ ଜିନିଷକୁ ଆମେ ଭଗବାନଙ୍କ ନାଁରେ ପୂଜା କରୁଛେ, କିନ୍ତୁ ନିଜେ ଏ ଜିନିଷ ମାଡ଼ିବା ଠିକ୍ ନୁହଁ। ସେଥିପାଇଁ ମୁଁ ସମସ୍ତଙ୍କୁ ରିକ୍ୱେଷ୍ଟ କରିବି, ଏ ଭିଡ଼ିଓରେ ଯେତେ ଜଣ ବି ଦେଖୁଛ, ଏ ପୂଜା ସାମଗ୍ରୀ ଯେତେ ସବୁ ଆମେ ପୂଜା କରୁଛେ କି ତଳେ ଏମିତି ପକେଇ ତାକୁ ନିଜେ ଆମେ ନ ମାଡ଼ିବା ଦରକାର। ଓ ବିଷ୍ଣୁ, ଜୟ ମା ସମଲେଇ। ତ ଦେଖିପାରୁଥିବ, ଏମିତି ଅଜଣାତରେ ମାଡ଼ି ହେଇଯାଏ, କିନ୍ତୁ ସେ ଜିନିଷ ବହୁତ, ଓ ତେରି, ଆପଣମାନଙ୍କୁ ଦେଖେଇବା, ମା କସମ। ଓରେ ଭାଇ, ଓରେ ଭାଇ, ତମେ ଦେଖ ଭାଇ, ତମ କାଣା ହୋ, ନା ତ ଗେଟଅପ୍‌ର ନା ଭାଇ, ପୁରା ଲାଜେଇ ହେଇଯାତନ୍, ମା କସମ। ତାଙ୍କ ଗେଟଅପ୍ ଦେଖି ପାରୁଥିବେ, ପୁରା ଚିଲ୍ ତ ଭାଇ, ପୁରା ଚିଲ୍। କେନ୍ତା ଲାଗୁଛେ ଏନକା ଆସିକରି? ମା କସମ, ମୁଇଁ ସେତେ ସମ୍ବଲପୁରୀ ନାଇଁ ଜାଣେ, ଫିର୍ ବି ଟ୍ରାଏ କରୁଛେ କି ସମ୍ବଲପୁରୀ ଟିକେ ଟିକେ କହିବାର ଲାଗି। ତ ଏରେ ମା କି, ଏ ଭାଇ, ଇଆଡ଼େ ଦେଖି ପାରୁଥିବେ ଆପଣମାନେ କାଣା ବାଜୁଛେ, ଆମେ ଟିକେ ଯିବା, ଦେଖବା। ଓରେ ଭାଇ, ଓ ତା ବନ୍ଦ ହେଇଗଲା କାଇଁ ହୋ? ଓଏ, କାଁ ହେଲା? ଥାକି ଗଲେନ, ହାରି ଥାକି। ହାଁ? କୁହ ହୋ, କାଣା କୁହ? ଭାଇ ଲାଜେଇ ହେଇଯାଉଛନ୍। ତ ଚାଲ ଆପଣମାନକେ ଦେଖେଇବା କିଛି ଅଲଗା, କିଛି ୟୁନିକ୍। ଏଇଟା ଦେଖି ପାରୁଥିବେ ଭାଇମାନଙ୍କର କେନ୍ତା ଚାଲିଛେ। ଓ ଦା, ତମ ଗେଟଅପ୍‌ର ନାଁ କାଣା କୁହ ହୋ? ହଁ, ତୋର ନାଁ ହଉଛେ ଅନିଲ କୁମାର ନାଇଁ, ତମ ଗେଟଅପ୍ ଇଟା କେନ୍ ଗେଟଅପ୍? ଓରେ ତେରି, ଇଟା କାଣା? ସେ ଛୁଆମାନେ ଯେନ୍ ଅଣ୍ଟାରେ ପିନ୍ଧସନ୍ ଇଟା। ହଁ। ଆମର ଗାଁରେ ଛୋଟ ଛୋଟ ଛୁଆମାନେ ଅଣ୍ଟାରେ ପିନ୍ଧିକିନା ବୁଲସନ୍। ହଁ। ଏଇଟା ତମେ ମଥାରେ ପିନ୍ଧି, ଓ ତେରି। ଇ ବାପରେ। ଦେଖି ପାରୁଛ ଗେଟଅପ୍, କେତେ ସାରା ଲୋକ୍ ସବୁ ଦେଖୁଛନ୍। ଆପଣମାନେ ମତେ ତ ସବୁ ପୁରା ଏନ୍ତା ପାଗଲ ହିସାବରେ ଦେଖୁଛନ୍ କି ଯେନ୍ତା କେବେ ଆପଣ ନାଇଁ ଦେଖି। ହଁ। ଚାଲ। ଆପଣମାନେ ଦେଖିପାରୁଥିବେ କେନ୍ତା କ୍ଲାଉଡ୍ ଅଛନ୍, କେନ୍ତା ମଜା, ପୁରା ନାଚା ଡେଗା ମସ୍ତ ଚାଲିଛେ ରେ ଭାଇ। ଆପଣମାନେ ବି ଆସ ଏଠି ମଜା କରବେ, ପାଗଲ ହେଇଯିବେ ରେ ଭାଇ ମଜା ଦେଖିକିନା। ଭାଇ ସାହେବ, କାଣା କହିବେ, ଏଠେ ଯେନ୍ ପ୍ରକାର ମଜା ଯେ ଘରେ ଥିଲେ କାଣା ଦେଖିବୁ ରେ, ଘରୁ ବାହାରଲେ ସିନେ ଦେଖିବୁ, ଘରେ ଥିଲେ କାଣା ଦେଖିବୁ। ତ ଆପଣମାନକେ ରିକ୍ୱେଷ୍ଟ କରୁଛେ, ଘରେ ନାଇଁ ବସୁନ୍ ଆର୍ ଭିଡ଼ିଓ ଏନ୍ତା ନାଇଁ ଦେଖୁନ୍, ଘରୁ ବାହାରକେ ଆସୁନ୍ ଆର୍ କେନ୍ସି ଏନ୍ତା ମଜା ନୁ। ମୋର ଆବାଜ ତ ଏତେ ଧୀରେ ଧୀରେ ବଦି ଗଲାନ, ମତେ ଟିକେ ଏବେ ଏନର୍ଜି ପିଇବାକୁ ପଡ଼ବା, ତାରପରେ ଯାଇ ଭିଡ଼ିଓ ଫିର୍ ସେ କଣ୍ଟିନ୍ୟୁ କରବା। ଏନ୍ତା ଭିଡ଼ ଭିତରେ ଏନର୍ଜି ନାଇଁ ଖାଇଲେ କାମ ନାଇଁ ବନେ। ଦେଖି ପାରୁଥିବେ ଏଠି କେତେ ସାରା ଭିଡ଼ ଅଛନ୍, ମା କସମ ପାଦ ରଖବାର୍ କେ ଜାଗା ନାଇଁ, କାଣା କହିବି ତମକେ। ଦେଖି ପାରୁଥିବେ ଏତେ ସାରା ଭିଡ଼, ଜାକା ଜୁକି କେଚା କୁଚି, ମା କ ଭିଡ଼ରୁ ବି କିଛି ମୁସ୍କିଲ ନାଇଁ ହେଲେ ଏତେ ସାରା ଗରମ ଯେ ମା କସମ ଓ ଭାଇ, ଏ ବାପ ରେ। ଭାଇ, ମୋର୍ ସାଙ୍ଗ ମାନକେ ଦେଖି ପାରୁଥ, ମା ହୋ, ପୁରା ଜାଗା ରଖବାର୍ କେ ଜାଗା ନାଇଁ। ଆପଣମାନେ ଦେଖିପାରୁଥିବେ କେତେ ସାରା ଭିଡ଼ ହୋ, ମା କସମ, ତଣ୍ଟିରୁ ଆବାଜ ବାହାରୁନି। ଆର୍ କାଣା ଦେଖେଇବି ତମକେ, କାଣା କହିବି? ଆରାମ ସେ, ଆରାମ ସେ ଭିଡ଼ ଦେଖିପାରୁଛୁ ହୋ, ପୁରା ଗୋଡ଼ ରଖବାକେ ଜାଗା ନାଇଁ। ମଜା ବି ଆସୁଛେ, କିନ୍ତୁ ଭିଡ଼ରେ ମୁସ୍କିଲ ବି ହଉଛେ, ଠିଆ ହେବାଟା ମୁସ୍କିଲ ହେଇଯାଉଛେ, ଏତେ ଭିଡ଼। ଦେଖିପାରୁଛ, ଭିଡ଼ରେ ମଜା ବି ଲାଗୁଛେ, ହେଲେ କାଣା କରବା, ଏତେ ଭିଡ଼ ଯେ ଚାଲବାକେ ଏତେ ସ୍ପେସ୍ ନାଇଁ, ମୁଇଁ ତାର କହିବାକେ ତଣ୍ଟିରୁ ଆବାଜ ହିଁ ନାଇଁ ବାରବାର। ଆଉ ଆପଣମାନକେ କାଣା କହିବି, ଦେଖିପାରୁଥିବେ କେତେ ସାରା ଭିଡ଼, ଆରାମସେ ଆରାମସେ ଦେଖି, ଏତେ ସାରା ଭିଡ଼କେ ମା କସମ ଚାଲବା ଲାଗି ଜାଗା ହିଁ ନାଇଁନ। ଏବେ ତ ଆମେ ଟିକେ ସାଇଡ୍ ଆଡ଼େ ପଳେଇ ଆଇଲୁ, ଦେଖିପାରୁଥିବ ଏତେ ଝାଳ, ଏତେ ଗରମ ରେ ଭାଇ, କାଣା କହିବି ତମକେ। ସକାଳୁ ଆସିଥିଲୁ ଏତେ ସୁନ୍ଦରା ସୁନ୍ଦରୀ ହେଇକିନା, ଏବେ କେଚ୍ କେଚ୍ ଅଛେ। ଏ ଭାଇ, ମା କସମ, କାଣା କହିବି ଆପଣ, ମୋର୍ ପାଖେ କହିବାର ଲାଗି କେନ୍ସି ୱାର୍ଡ ହିଁ ନାଇଁନ। ଭାଇ, ଓ ଭାଇ, ତମ ଗେଟଅପ୍‌ର ନାଁ ଟିକେ କୁହ, ଗେଟଅପ୍‌ର ନାଁ ଟିକେ କୁହ। ଭାଇ, ଦେଖ, ଲାଜ ଲାଜ ହେଇଯାଉଛ, ମା କସମ। ଏ ଭାଇ, ହାରକେଙ୍କାଲ ଫାରକେଙ୍କାଲ ଲଗେଇ ଦେଇଛନ୍ ଭାଇ। ଦେଖ, ଜିନ୍ତା ପାରା ବି ଧରିକିନା ବୁଲୁଛନ୍। ଆପଣମାନେ ଯଦି ଭବାନୀପାଟଣା ମାଣିକେଶ୍ୱରୀ ଛତ୍ର ଯାତ୍ରା ଦେଖିବାକୁ ପାଇବେ, ତ ଏସବୁ ଆପଣମାନକେ ବି ଦେଖିବାକେ ମିଲବା। ଗରମରେ ଗରମର ମା କସମ, ଆଜି ଭଲ୍ କି ସେ ଜିନିଷ କି ଖରା ହଉନି, ନହେଲେ ମରିଯିବାର ବେଲ୍ ହିଁ ନାଇଁନ। ଓ ତେରି। ଜୟ ଭୋଲେନାଥ। ଭୋଲେ, ଓ ଭୋଲେ ବାବା, ତମର ତ୍ରିଶୂଲ କାଇଁ? ଆମର ତ୍ରିଶୂଲ କାଇଁ? ଆମର ତ୍ରିଶୂଲ ତ କିନି ଚାଲି ଗଲା ଯେ କିନି, ଏଟା ବୀରଭଦ୍ର କିନି ପାଲଟିଛୁ କିନି। ଏନ୍ତା କର, ଟିକେ କର। ମା କସମ, ଭାଇମାନଙ୍କର ଗେଟଅପ୍ ଇଟେ ୟୁନିକ୍ ୟୁନିକ୍ ଦେଖବ। ଦେଖ, ଛୁଆମାନେ ସବୁ ନାଇଁ ଚାଲି ପାରଲେ, ତାଙ୍କର ବୁଆମାନେ ଉଠେଇକିନା ନଉଛନ୍। ଯେତେବେଲେ ଆମେ ଛୋଟ ଥିଲୁ, ଆମକେ ବି ଏନ୍ତା ଉଠେଇ ଉଠେଇ। ଓ ଦେଖ, ଛୋଟ ଛୋଟ ଛୁଆମାନେ, ମା କସମ, ତମର ଗେଟଅପ୍। ଓ ତେରି ଭାଇ, ତମ ଦେଖି ପାରୁଥିବ କେନ୍ତା କେନ୍ତା ଗେଟଅପ୍ ମାନେ ଆପଣମାନେ, ମାନେ ଏଇଟା ମୋର ଲାଇଫରେ ପହିଲା ଥର ଏକ୍ସପିରିଏନ୍ସ। ଦେଖି ପାରୁଥିବ କେତେ ସାରା ଗେଟଅପ୍ ରେ ଭାଇ, ମା, କିଛି ନୂଆ, କିଛି ୟୁନିକ୍, ପୁରା ୟୁନିକ୍ ୟୁନିକ୍ ଗେଟଅପ୍ ଆପଣମାନକେ ଦେଖିବାକୁ ମିଲବ। କିଛି ଅଲଗା ଲେଭେଲର ଫେଷ୍ଟିଭାଲ ଗୁଟେ ହବ, ଦେଖିପାରୁଥିବେ କି ଭାଇ, ମା କସମ। ଗେଟଅପ୍‌ର ନାଁ ଟିକେ କହୁନା। ପୁରା ଭାଇ ଛୋଟ ଛୁଆମାନେ ବି ଜଖବେ ବେଲେ ତାଙ୍କର ବେହୋସ ହେଇଯିବାର ହାଲତ ନାଇଁ ନା। ଚାଷମୁରା ଭାଇ ଦେଖୁଛ, ତାଙ୍କ ଗେଟଅପ୍‌ର ନାଁ ହଉଛି ଚାଷମୁରା। ଭୋଲେନାଥ ଦର୍ଶନ ହେଇଗଲା ଭାଇ, ଭୋଲେନାଥର ଦର୍ଶନ ହେଇଗଲା। ଦେଖ। ଭିଡିଓ ଦେଖି ଦେଖି ତମେ ବୋର୍ ହେଇଯାଇଥିବ। ଏବେ ଚାଲ 45 ସେକେଣ୍ଡରେ ଘଣ୍ଟ ଦଳର କିଛି ମଜା ନିଅ। ଭାଇ ସାହେବ, ଏଠି ଗୁଟେ ଅଲଗା ପ୍ରକାର ୟୁନିକ୍‌ର ଗେଟଅପ୍ ଆପଣମାନଙ୍କୁ ଦେଖିବାକୁ ମିଳିବ। ଭାଇ, ଆପଣଙ୍କର ଗେଟଅପ୍‌ର ନାଁ କାଣା କୁହ? ବଗିରାଜ। ଦେଖିପାରୁଥିବ, ମା କସମ, ଏନ୍ତି ଏନ୍ତି ଗେଟଅପ୍ ଆପଣମାନଙ୍କୁ ଦେଖିବାକୁ ମିଳିବ। ଆପଣ କାଏଁ ଯେ ଘରେ ବସୁଛନ୍? ଆସନ୍ ଭବାନୀପାଟଣାକେ ମା ଛତ୍ର ଯାତ୍ରୀ ଯାତ୍ରା ଦେଖବାର୍ ଲାଗି। ଆଉ କିଛି ଏନ୍ତା ଏନ୍ତା ୟୁନିକ୍ ୟୁନିକ୍ ଗେଟଅପ୍ ଆପଣମାନେ ଦେଖିବାକୁ ପାଇବେ। ଦେଖିପାରୁଥିବ କେତେ ସାରା ଭିଡ଼ ଲାଗିଛେ, କେତେ ସାରା ନୂଆ ନୂଆ ଗେଟଅପ୍ ଦେଖିବାକୁ ମିଳୁଛେ। ଓରେ ତେରି ଭାଇ, ଦେଖିପାରୁଥିବ ଛୋଟୁ କଟପ୍ପା। ଓରେ ଭାଇ, ଇଏ ତ ଛୋଟୁ କଟପ୍ପା। ମା କସମ, ପୁରା ଡେଞ୍ଜର। ଛୁଆମାନକେ ଜୀବନ ନେଇଯିବ ତମେ ଯେନ୍ତା ଦିଶୁଛ ଯେ। ଭାଇ ଦେଖ, ଭାଇ, କାଣା କହିବି, ମୋର୍ ପାଖେ କହିବାର୍ ଲାଗି କିଛି ଶବ୍ଦ ହିଁ ନାଇଁନ। ଘରେ କାଏଁ ଯେ ବସିଛନ୍? ଫେର୍ ଥରେ ଆପଣମାନକେ କହୁଛନ୍, ଘରୁ ବାହାର। ବସିଥିଲେ ଦେଖବୁ କେଁ? ବସିଥିଲେ ଦେଖବୁ କାଏଁ? ଭବାନୀପାଟଣାକେ ଆସୁନ୍ ମା ଛତ୍ର ଯାତ୍ରା ଦେଖବାର୍ ଲାଗି। ଦେଖିପାରୁଥିବେ ଆପଣମାନେ, ବଡ଼ମା ମାନେ ଆସିଛନ୍ ପୁରା ଏତେ ଗହଳିରେ, ବଡ଼ମା ମାନେ ପୁରା ଖୁସି। ମଜା ଲାଗୁଛେ କି ନାଇଁ ବଡ଼ମା, କୁହ ତ? ଦେଖ, ବଡ଼ମା ମାନେ ସବୁ କିଛି, ତମେ କାଏଁ ଯେ ଘରେ ବସିଥ? ତମେ ଦେଖିପାରୁଥିବ ଆପଣମାନେ, କିଛି ଅଲଗା ଅଲଗା ଗେଟଅପ୍ ଦେଖିବାକୁ ମିଳିବ। ଭାଇ, ଦେଖ, ଭାଇର ଗେଟଅପ୍ କାଣା ଦିଶୁଛନ୍ ଭାଇ ପୁରା। ଆପଣମାନେ ଏଠି ଅଲଗା ଅଲଗା ପ୍ରକାର ଗେଟଅପ୍ ଦେଖିବାକୁ ମିଳିବ। ଆପଣମାନେ ଖାଲି ବାହାରକେ ଆସନ୍, ମା କସମ ଭାଇ, ଯଦି ମଜା ନୁ ଆସେ, ଡିସଲାଇକ୍ ମାରବେ, ଅନସବସ୍କ୍ରାଇବ୍ ମାରବେ। ଦେଖିପାରୁଛ କେତେ ସାରା ଭିଡ଼, ଭାଇ ମାନେ ପୁରା ଫୁଲ୍ ମସ୍ତି ଏନ୍ଜୟ କରୁଛନ୍। ହଁ ଭାଇ, ସରି। ତ ଦେଖିପାରୁଛ ଆପଣମାନେ କେତେ ସାରା ଭିଡ଼, କେତେ ସାରା, ଏତେ ଗରମ ଆଉ ଏତେ ଆବାଜ ଯେ ମା କସମ, ଆପଣମାନେ କାଣା କହିବି। ଆପଣମାନେ ଦେଖିପାରୁଛ ମୋର କେତେ ପସିନା ପସିନା ଯାହା। ଭାଗ୍ୟ ଭଲ୍ କି ସେଟା ମାନେ ଖରାପ ହେଇନି, ଆଜି ତ ବାଦଲ ମୌସମ କରିଛେ। ଦେଖ, ଭାଇର ଗୁଟେ ୟୁନିକ୍ ଗେଟଅପ୍। ଭାଇ, ତମ ଗେଟଅପ୍‌ର ନାଁ କାଣା? ଆଦିବାସୀ। ଦେଖିପାରୁଥିବ ଭାଇମାନଙ୍କର କିଛି ଏନ୍ତା ଏନ୍ତା ଗେଟଅପ୍ ଆପଣମାନକେ ଦେଖିବାକୁ ମିଳିବ, ଯେନ୍ଟା ଆପଣମାନେ ଖାଲି ଭବାନୀପାଟଣା ମା ଛତର ଯାତ୍ରାକେ ଆସିଲେ ଦେଖିବାକେ ପାଇବେ। ଆପଣମାନେ ଆସନ୍, ଆର୍ ଘରେ ବସିଥିଲେ କାଣା ପାଇବେ ରେ ଭାଇ? ଘରୁ ବାହାରିଲେ ସିନେ ଦେଖିବେ, ଘରୁ ବାହାର। ଏଟା ମୋର୍ ପହେଲା ଭିଡିଓ ତ ସଭେ ମତେ ଆଇଡି ମାଗୁଛନ୍, ତ ମୁଇଁ ଆଇଡି ହିଁ ବନେଇ ନାଇଁ, ତ ଆପଣମାନେ ଆଇଡି କେନ୍ତା କରି ଦେବି? ଖାଲି ଏଟା ସୁନ୍ଦର ସୁନ୍ଦର ଗେଟଅପ୍ ଦେଖବାକୁ ନାଇଁ ମିଳେ, କିଛି ଏନ୍ତା ସୁନ୍ଦର ସୁନ୍ଦର ଲୋକମାନେ ବି ଦେଖବାକୁ ମିଳେ। ଆସନ୍ ଭାଇ, ଦେଖବେ। ମା କସମ ଭାଇ, ତମର ଗେଟଅପ୍‌ର ନାଁ କାଣା କୁହ? ଭାଇକେ ଦେଖିପାରୁଛ, ତାଙ୍କର ଗେଟଅପ୍ ମା କସମ କେନ୍ତା। ଭାଇ ମାନଙ୍କର ଗେଟଅପ୍ ତମେ, ଆପଣମାନେ କାଣା ଦେବେ? ଆପଣମାନେ ଆସନ୍, ଖାଲି ଦେଖବେ ଗେଟଅପ୍, ଆପଣମାନେ କେନ୍ତା ୟୁନିକ୍ ୟୁନିକ୍ ଗେଟଅପ୍ ଦେଖବାକୁ ମିଳିବ ସବୁ, ଯେନ୍ଟା କି ଆପଣମାନେ କେବେ ଦେଖି ନଥିବେ, ଏନକା ହେଲେ ଦେଖବେ ପହିଲା ପହିଲା ଥର। ମା କସମ ଭାଇ, ବାୟା ହେଇଯିବ ତମେ ଦେଖିକିନା। ମୋ ଆବାଜ ଜାଣିନି ଆପଣମାନଙ୍କୁ ଆସୁଥିବ କି ନାଇଁ, କିନ୍ତୁ ୟୁନିକ୍ ୟୁନିକ୍‌ର ଅଛି କିଛି ଦେଖିବାକୁ ମିଳେ, ଯୋଉଟା କି ଆପଣମାନେ କେବେ ଦେଖିନଥିବେ। ଭବାନୀପାଟଣା ମା ଛତର ଯାତ୍ରା ଦେଖିବାକୁ ଆସନ୍ତୁ। ଆଉ କିଛି ଅଲଗା ଅଲଗା ପ୍ରକାର ଗେଟଅପ୍ ଦେଖ। ଓ ତେରି, ଏଇଠି କିଛି ଏନ୍ତା ଏନ୍ତା ଗେଟଅପ୍ ଆପଣମାନକେ ଦେଖିବାକୁ ମିଳୁଥିବା। ମା କସମ ଭାଇ, ଏନ୍ତା ଗେଟଅପ୍ କେବେ ନାଇଁ ଦେଖିବାକୁ ମିଳିବ ଆପଣମାନେ, ଯେନ୍ତା ଭବାନୀପାଟଣା ମା ଛତର ଯାତ୍ରାକେ ଆସିକରି ଦେଖିବେ ଆପଣମାନେ। ମା କସମ, କାଣା ବଜଉଛନ୍ ଭାଇ, ବାୟା ହେଇଯିବ ଭାଇ ସବୁ ଆପଣମାନେ ଦେଖିକରି। ଆସନ୍ କାଲି, ଆପଣମାନକେ ରିକ୍ୱେଷ୍ଟ କି ଆପଣମାନେ ଘରେ ନାଇଁ ବସୁନ୍, ଆଇବା ବର୍ଷ ଆସୁନ୍ ମା ଛତର ଯାତ୍ରା ଦେଖବାର୍ ଲାଗି ଭବାନୀପାଟଣା। ତ ଭିଡ଼ିଓକୁ ଏଇଠି ଶେଷ କରୁଛୁ। ଭିଡ଼ିଓ ଯଦି ଭଲ ଲାଗଲା ବେଲେ ଭିଡ଼ିଓକୁ ଲାଇକ୍ କରିକିନା ଚ୍ୟାନେଲ୍ ସବସ୍କ୍ରାଇବ୍ କରନ୍ତୁ, ଆଉ ବେଲ୍ ଆଇକନ୍ କ୍ଲିକ୍ କରିକିନା ଅଲ୍‌ରେ ସିଲେକ୍ଟ କରନ୍ତୁ। ବାଏ ବାଏ। ବର୍ଷା ହେଇଗଲା, ହାଇ ମାଗୋ। ବର୍ଷା ହେଇଗଲା। ଦେଖବାର୍ ଲାଗି ଆଉ କିଛି ଏନ୍ତା କ୍ରାଉଡ୍ ମଜା ନିଅନ୍ ଆଜ୍ଞା। କେନ୍ ନ୍ୟୁଜ୍ ଏଟା? ଏଟା ନ୍ୟୁଜ୍ ନାଇଁ ଆଜ୍ଞା ମୋର। ଦେଖି ଦେଖି ତମେ ବୋର୍ ହେଇଯାଇଥିବ। ଏବେ ଚାଲ 45 ସେକେଣ୍ଡରେ କିଛି ଘଣ୍ଟ ଭିଡ଼ିଓ ଦେଖି ଦେଖି ତମେ ଆରେ ଭାଇ, ପବ୍ଲିକ ଦେଖ ଗାଇସ୍। ତ ଗାଇସ୍, ଇନେ ସବୁ ବ୍ଲଗର ମାନେ ଇକଠା ହେଇଗଲେ ଗାଇସ୍, ଦେଖ ୟାର।